ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର, welcome ମାଇ ଚ୍ୟାନେଲ୍। ତ ଦେଖନ୍, ମୁଇଁ ଇଟା ଡାଏଲ୍ ଟିକେ ବସେଇ ଦଉଛେଁ। ସକାଲୁ ଉଠଲି, ଝାଡୁ ଝୁଡା କରିଦେଲି ଘର୍ ଦୁଆର୍, ଆଉ ତାର୍ ପରେ ଗଧି ବୁଡ଼ି କରି ରାତିନୁ ତ ବର୍ତନ କିର୍ତନ ସବୁ ଧୁଆ ପୋଛା କରିକି ରଖିଦେଇଥିଲି ନା। ତ ଏଟା ସକାଲୁ ଉଠିକି ସବୁ କାମ୍ ସାରିକି, ବାକି ଯେନ୍ କାମ୍ ଥିଲା ନିତ୍ୟକର୍ମ ସବୁ ସାରି କରି ମୁଇଁ ଏଟା ରୋଷେଇ କରବାର୍ ଲାଗି ଷ୍ଟାର୍ଟ କରିଦେଇଛେଁ ନା। ବିନି ଆଜି ଡିମାଣ୍ଡ କରିଥିଲା କି ତାକେ ସାମ୍ବାର ଆଉ ଭାତ ଦରକାର, କମ୍ପଲସରି ଦରକାର, ବାଧ୍ୟତାମୂଳକ ବୋଲିକରି ତାହାକେ ଦରକାର ବୋଲିକରି ସେ ଡିମାଣ୍ଡ କରିଥିଲା। ତ ଠିକ୍ ଅଛେ, ବନେଇ ହେଲେ ଦେମା, କାଁ ଯେ ନା ସକାଲୁ ସକାଲୁ ହେଲେ ଗୁଟେ ଲୋକ୍ କହେବା ଆଉ ସେ କଥା ନାଇଁ ରହେଲେ ଯାହାକେ ବି ମନଟା ଟିକେ ଖରାପ ଲାଗ୍ବା କି ନି, ହେଥିଲାଗି। ତାର୍ପରେ ଦେଖନ୍, ଦାଇଲ୍ ଖାଲି ସିମ୍ପଲ୍ ଦାଇଲ୍ ଟିକେ ମୁଇଁ ଧୋଇ କରି ବସେଇ ଦଉଛେଁ ନ। ଆଉ ତାର୍ପରେ ହିଆଡ଼େ ଭାତ ବସେଇ ଦେଇଛେଁ ନ, ବିନି ଲଞ୍ଚରେ ନେଇକରି ଯିବା। ତାର୍ପରେ ଟିଫିନ୍ କାଣା ବନାବି, ଟିଫିନ୍ର କିଛି ବି ଖୋଜ ଖବର ନାଇଁନ, କାଁ ଯେ ନା ମୁଇଁ କିଛି ବି ପ୍ଲାନିଂ ନାଇଁ କରିଥାଇ। ବିରି ଚାଉଲ୍ ଟିକେ ବତରାବି ବୋଲି କରି 3 ଦିନ ହେଇଗଲା ମୁଇଁ ନାଇଁ ବତରାବାର୍। ହେନ୍ତି ବି ଟିକେ ମନ୍ ବି ନାଇଁ ଲାଗବାର୍, ତାର୍ପରେ ସୋର୍ ବି ନାଇଁ ଲାଗବାର୍, ହେଇ ଦୁଇଟା ପ୍ରୋବ୍ଲେମ୍ ଚାଲିଛେ। ତ ଦେଖନ୍, ତାର୍ପରେ ଦାଇଲ୍ଟା ଟିକେ ବସେଇଦେଲି, ଆଉ ହିଆଡ଼େ ତେତେଲ୍ ଟିକେ, ମୁଇଁ ଇଟା ସାମ୍ବାର ବନଉଛେଁ ତ ହେଥିଲାଗି ତେତେଲ୍ ଟିକେ ପାଏନ୍ ଗରମ୍ କରିକି ସେନ ଉଖଲେଇ ଦେବି, ସେ ବତରି ଯିବା ଜଲ୍ଦି। ତାର୍ପରେ ସଜନା ଟିକେ କାଟିକରି ପକେଇଦେବି, ଆଉ ଯାହା ବାକି ଶାଗ୍ ସବଜି ମିଲବା ସେଟା ବି ସବୁ କାଟି କୁଟା କରିକି ଝପେଇ ଦେବି ହେନ। ତ ହେଥିଲାଗି ମୁଇଁ କଟା ବଛା କରୁଛେଁ, ଆଉ ବିନି ଡିମାଣ୍ଡ ପୁରା କରବା ଲାଗି। ଆଉ କାଣା କହିବି ଆପଣମାନକେ, ସକାଲୁ ଉଠଲ କି ମାନେ ଷ୍ଟାର୍ଟ ହେଇଯିବା ନା ମିଶନ୍। ଆଉ ଦେଖନ୍, ଇ ଫଲ୍ଟା ଗୁଟେ ନେଇକରି ଆଇଛନ୍, ନୂଆ ଫଲ୍ଟା। ଆମେ ତ ହଁ ଆଗରୁ ଖାଇଛୁଁ, ବାହାରେ ଖାଇଛୁଁ, କିନ୍ତୁ ଘରେ କେବେ ନି ବନାଲାର ଏଇଟା। ଏଇଟା ଖଟା ଥିସି, ଦୋସକାଏ ବଲସନ୍ ଇଆଡ଼େ। ଆଉ ଆମର ଆଡ଼େ ମିଲବା କି ନି ମିଲବା କି କାଣା ବଲସନ୍, ଏଇଟା ମିଲଲେ ବି ଯେ କେଜାନେ, ମୁଇଁ ନି ଜାନେ ହେ ତାର୍ ନାଁଟା। ତ ସେଟା ମୁଇଁ ସାମ୍ବାର୍ ନେ ପକାବା ଲାଗି ସବୁ କାଟି କୁଟା କରି କଡ଼େଇ ନେ ରଖିଦେଇଛେଁ, ପାଣି ପକେଇ କରି ସବୁ କିଛି ଶାଗ୍ ସବଜି ମାନେ ପନିପରିବା ଯେନ୍ଟା କି ପିଆଜ, ଟମାଟର, ତାର୍ପରେ ସେ ଫଲ୍ଟା ଦୋସକାଏ ଆଉ ତାପରେ ମୁନଗା ଏସବୁ ରଖିଦେଇଛେଁ। ଆଉ ଇଆଡ଼େ ଗୁଟେ ବଡ଼ଟା ଯେନ୍ ବିଟରୁଟ୍ ଥିଲା, ସେଟା ଫାଳେ ଥିଲା, ଫାଳେ ଖାଇଥିଲୁ ନା କାଲି, ଆଉ ସେଟା ଫାଳେ ଥିଲା, ସେଟାକେ ଆଉ ଗାଜର ଟିକେ କରିଦଉଛେଁ ମୁଇଁ। ଦୋସା ବନେଇଦେମି, କାଏଁ ଯେ ନା ଇମନେ ଗୁଟା ଗୁଟା ନି ଖାଉନା ଆଉ ବୋଲିକିରି କହେଲେ। କାଲି ଖାଇଲେ, ଆଜି ଖାଇବାର୍ ଲାଗି ଟିକେ ହେନ୍ତା ବି ଟିକେ ଗୋଟେ ଗୋଟେ ଦିନ ଇଣ୍ଟରେଷ୍ଟ ନି ଲାଗେନି କି, ମାନେ ଇଣ୍ଟରେଷ୍ଟଟା ନି ଲାଗେ, ହେଥିଲାଗି ଛାଡ଼, କେହି ନାଇଁ ଖାଇଲେ କାଁ ଯେ ୱେଷ୍ଟ ଯିବା, ହେଟାକେ ଗୋଟେ ଜିନିଷଟା ବନେଇଦେବି, ତ ହେନ ମିକ୍ସ କରିକି ଖାଇଦେବେ ବୋଲିକରି ହେଟା ମୁଇଁ ବନଉଛେଁ। ତାର୍ପରେ ଦେଖନ୍, ଦାଇଲ୍ଟା ପୁରା ଭଲ୍ ଭାବରେ ପୁରା ଗୁଦଗୁଦା ହେଇକିରି ସିଝିଗଲା। ସିଝି ସାରିଲା ପରେ ମୁଇଁ ବାକି ସବଜି ପକେଇଦେମି। ତାର୍ପରେ ଟମାଟର ଗୁଟେକେ ଚାର୍ ଟୁକୁଡ଼ା କରିକି ପକେଇଦେଲି। ତାର୍ପରେ ଟମାଟର, ତେତେଲ୍ ଯେନ୍ ବତରେଇଥିଲି, ତାର୍ ଝୋଲ୍ଟା ପକେଇଦେଲି। ଆଉ ତାର୍ପରେ ବାକି ମସଲା ଦେଇଦେମା, କଞ୍ଚା ମିର୍ଚା ଦୁଇ ଚାରିଟା କାଟିକରି ପକେଇଦେମି। ଆଉ ସେ ଗାଜର ଗୁଟେ ଟୁକୁଡ଼ା ଥିଲା, ସେଟା କୋରି ନାଇଁ ହଉଥାଇ, ସେଟାକେ ବି ପକେଇଦେଲି। ତାର୍ପରେ ପାନି ଟିକେ ଦେଇ ଦେଇକରି, ତାର୍ପରେ ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ଆଉ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ତାର୍ପରେ ବସେଇଦେମା ତାକେ। ଆଉ ଗୁଟେ ସିଟି ମାରଲେ ଯାଇକରି ହେଇଯିବା ନା, ଶାଗ୍ ସବଜି ଜଲ୍ଦି ଟିକେ ସିଝିଯିବା। ତ ଖଟା ଭେଦବା ନା କିନି, ତେତେଲ୍ ପାନି ପକେଇ ଦେଇଛେଁ, ଖଟା ଭେଦବା। ତାର୍ପରେ ତାକେ ଟିକେ ଫୁଟନା ଫୁଟନି କରିଦେମା। ଆଉ ଫୁଟନା କଲା ଭିଡ଼ିଓଟା ମୁଇଁ କରିଥିଲି, ବାକି ମୋର୍ ଫୋନ୍ଟା ବହୁତ ହି ମୋର୍ ସାଥେ ଝଗଡ଼ା କଲା। ମାନେ ଆଗରୁ ବି ଭିଡ଼ିଓ ମାନେ ରହିଯାଇଛି କିନି, ସେ ଭିଡ଼ିଓ ମାନେ ଡିଲିଟ୍ ନାଇଁ ହେଇଥାଇ, ତ ବହୁତ ସାରା ଭିଡ଼ିଓ ହେଇଗଲା, ସ୍ପେସ୍ ନାଇଁ ଥାଇ। ତ ହେଥିଲାଗି ନା ଫୋନ୍ ବାର ବାର ବନ୍ଦ ହେଇଯାଉଥିଲା। ଆଉ ଯେନ୍ ମାନେ ବି ଭିଡ଼ିଓ କରସନ୍, ସମସ୍ତେ ଜାଣିଛନ୍, ଏଇ ପ୍ରୋବ୍ଲେମଟା ଫେସ୍ କରସନ୍, ମୋର୍ ସାଙ୍ଗେ ବି ଏନ୍ତା ହଉଛେ। ଆଉ ସକାଲୁ ଯଦି ଭିଡ଼ିଓ କରି ବସବ ନା, ବହୁତ ହି ହଇରାଣ ହେବା ଲାଗି ପଡ଼୍ସି। ମତେ ତ ହେନ୍ତା ଲାଗ୍ସି, କାଏଁ ଯେ ନା ଭିଡ଼ିଓ ସୁଟ୍ ହଉଛି କି ନାଇଁ, ଭିଡ଼ିଓକେ ଦେଖୁଥିଅ, ସୁଟ୍ ହଉଛି କି ନାଇଁ, ତାର୍ ପରେ କେନ ଷ୍ଟପ୍ ହେଇଗଲା କି କେନ ବନ୍ଦ ହେଇଗଲା କି କିଛି ଗୋଟେ ହେଲା କି, ଏସବୁ ମାଇଣ୍ଡରେ ଚାଲୁଥିବା। ଆଉ ଦେଖୁନ୍, ଫୁଟନା ଫୁଟନି କରିଦଉଛେ, ତାରପରେ ସାମ୍ବାର ମସଲା ଦେଇଦେବି, ଆଉ ତାକେ ଭଲକି ଟିକେ ଉଖଲେଇ ଦେଲେ ହେଇଯିବା ଫୁଟନା କରିସାରିଲା ପରେ। ଆଉ କାଣା କହୁଥିଲି ଫ୍ରେଣ୍ଡ? ହଁ, ଭିଡ଼ିଓ ସୁଟ୍ ହଉଛି କି ନି, ଭିଡ଼ିଓ ଷ୍ଟପ୍ ହେଇଗଲା କି କାଣା ହେଲା, ପ୍ରୋବ୍ଲେମ୍ ଚାଲିଛି କି, ଏନ୍ତା ସବୁ ଭାବୁଥିବେ, ଏନ୍ତା ସବୁ ମାଇଣ୍ଡରେ ପଶୁଥିବା। ତ ଦେଖୁନ୍, ମୋର୍ ମାଇଣ୍ଡରେ ବି ହେଇ ସବୁ ଚାଲୁଥିଲା, ସତ୍ କେ ସତ୍ ହେନ୍ତା ହିଁ ପ୍ରୋବ୍ଲେମ୍ ଚାଲିଥିଲା ଫ୍ରେଣ୍ଡ। ଆଉ କାଣା କହିବି ଆପଣମାନକେ, ମାନେ ସ୍ପେସ୍ ନାଇଁ ଥାଇନା, ମୋର୍ ଫୋନ୍ରେ ସ୍ପେସ୍ ନାଇନ, ହେଥିଲାଗି ଭିଡ଼ିଓ ସୁଟିଂ ହଉଥିଲା, ଷ୍ଟପ୍ ହଉଥିଲା, ଅଧା ସୁଟିଂ ହଉଥିଲା, ଅଧା ଷ୍ଟପ୍ ହଉଥିଲା। ତାକେ ମୁଇଁ କାଢ଼ି କାଢ଼ି କରି ଟିକେ ଡିଲିଟ୍ ମାରୁଥିଲି, ଟିକେ ସୁଟିଂ କରୁଥିଲି, ହେନ୍ତା କରୁଥିଲି। ମୋର୍ ପ୍ରୋବ୍ଲେମଟା ଆଜି ବହୁତ ହି ବଢ଼ିଗଲା। ତ ଆଉ କାଣା କହିବି ଆପଣମାନକେ? ତାପରେ ବିନି ଲଞ୍ଚ ବକ୍ସ ରେଡ଼ି ହେଇଗଲା, ବିନି ଖାଇସାରିଲାନ, ଟିଫିନ୍ ବି ଖାଇସାରିଲାନ। ସେ ଚୋକେଲ୍ ନାଇଁ ବନେଇଥେନା କି ନାଇଁ, ରୁଟି ଥିଲା, ଖାଇସାରିଲା। ତାରପରେ ତାକେ ଟିକେ କୁଣ୍ଡେଇ କୁଣ୍ଡା ଦଉଛେଁ। କୁଣ୍ଡେଇ ଦେଇ ସାରିଲା ପରେ ଇମାନକେ ଟିକେ ଭିଡ଼ିଓ କରିଦିଅ ବୋଇଲା କି ଦେଖନ୍ କେନ୍ତା କରିଛନ୍। ଯାହାକେ ବି କହିବି ସେ ମତେ ମୋର୍ ସାଙ୍ଗରେ ଏନ୍ତା ହିଁ କରସନ୍ ନା, କାଣା କହିବ ଆଉ ଇମାନକେ। ତାରପରେ ଦୁଇ ବାପ ଝି ପଳେଇଗଲେ, ତାକେ ଛାଡ଼ବା ଲାଗି ଗଲେ। ନମସ୍କାର, ମୁଁ ନିରୁପମା ସ୍ୱାଗତ କରୁଛି ଆପଣମାନକେ ମୋର୍ ଚ୍ୟାନେଲ୍କେ। କେନ୍ତା ଅଛନ୍ ଆପଣମାନେ? ମୁଁ ଭଲ ଅଛି, ଆଶା କରୁଛି ଆପଣମାନେ ସମସ୍ତେ ଭଲ ଥିବେ। ତ ଏମାନେ ଗଲେ ନ ବିନିକେ ଛାଡ଼ି, ଆଉ ଏବେ ଆସବେ, ଜଲ୍ଦି ପଲେଇ ଆସବେ ନା, ମୁଁ ଟିଫିନ୍ ନାଇଁ ବନେଲା ତ ଟିଫିନ୍ ଟିକେ ବନେଇସି। ଆପଣମାନେ କଣ୍ଟିନ୍ୟୁ ରହୁନ୍ ମୋର୍ ଭିଡ଼ିଓରେ। ବେଲେ କିଛି ବି ବନା ହୋ, କିଛି ବି କର, ହରବର ବେଲେ ସବୁ ଗଡ଼ବଡ଼ ହିଁ ହେବା। ହରବର ବେଲେ ମାନେ ପ୍ରୋବ୍ଲେମ୍ ହେଲେ ନା ସବୁଆଡ଼ୁ ପ୍ରୋବ୍ଲେମ୍ ଏକାଥରେ ମାଡ଼ି ବସବା ନା, ତାର୍ ଖାନଦାନକେ ପୁରା ନେଇକରି ଆସବା ନା, ଆଉ ମାଡ଼ି ବସବା। କାଣା କହେବ ଫ୍ରେଣ୍ଡ। ଆଉ ଇଟା ମୁଇଁ ଅଟାକେ ଟିକେ ଗୁଲେଇ ଦଉଛେଁ। ତାରପରେ ଦେଖନ୍, ସେନ ପକେଇଦେମି ସେ ଗାଜର ଆଉ ବିଟରୁଟ୍‌ଟା ପକେଇଦେଲି। ତାରପରେ ଦେଖନ୍, ଇ ସୁଟିଂ କଲା ବେଲେ ଯେତେ ଧନ୍ଦା ହେଇଛେ ଯେ ନାଇଁ କହନ ମୋର୍ ସାଙ୍ଗରେ କି ବନ୍ଦ ହେଇଯାଉଥିଲା, ବାର ବାର ଷ୍ଟପ୍ ହେଇଯାଉଥିଲା, ତାକେ ସେଟ୍ କରୁଥିଲି, ତାକେ ଅଧା ଡିଲିଟ୍ କରୁଥିଲି, ସେଟ୍ କରୁଥିଲି, ଏନ୍ତା ହେଇକରି ମୁଇଁ ଆଜି ବହୁତ ପ୍ରୋବ୍ଲେମ୍ ଫେସ୍ କରବା ଲାଗି ପଡ଼ଲା ମତେ। ତାରପରେ ଦେଖନ୍, ଆଉ ଟିକେ ଗୁଟେ ଟୁକୁଡ଼ା ରହିଗଲା ବିଟରୁଟ୍‌ଟା, ଯେନ୍ଟାକି ଖାଇବାର୍ ଲାଗି କାଟି କୁଟା କରିକି ରଖିଦଉଛେଁ। ମହାଶୟ ଆମର୍ ଆସିଥିଲେ ନ ବିନିକେ ଛାଡ଼ି କରି, ସେମାନକେ ଖାଇବାର୍ ଲାଗି ଦିଦେମି, ହେଥିଲାଗି ମୁଇଁ ରେଡ଼ି କରୁଛେଁ ଇଆଡ଼େ। ଆଉ କାଣା କହିବି ଆପଣମାନକେ? ତାଙ୍କର୍ ଲାଗି ରେଡ଼ି କରି କରି ଦେଇଦେଲି, ସେମାନେ ଖାଇକରି ଯିବେ। କାଁ ଯେ ନା ବାହାରକେ ଯିବା ଲୋକମାନେ ଟିକେ ଶାନ୍ତିରେ ଖାନା ପିନା କରି କରି ଗଲେ ହିଁ ଭଲ୍ ଲାଗ୍ସି। ହରବର ବେଲେ ଇ ଲୋକ୍ ପରେ ଲେଟ୍‌ରେ ଯାହା ବି କରିକିରି ଖାଇ ପାରବ କି ଯାହା ବି କରିପାରବ, ସେମାନେ ଟିକେ ମାନେ ହରବରରେ କାଁ ଯେ ଯିବେ, ହେଇ ସକାଶେ ଜଲ୍ଦି ଜଲ୍ଦି ଟିକେ ରେଡ଼ି କରିଦେଲି। ଆଉ ସେମାନକେ 2ଟା ଜଷ୍ଟ ହେଇଥିଲା ନ ଚୋକେଲ୍, ଭଲ୍ ହେଲା। ତ 2ଟା ହେଇଥିଲା ନ, ଏଇଟା ଗୁଟେକେ ମୁଇଁ ବସେଇ ଦଉଛେଁ, ଆଉ ତାରପରେ ନେଇକରି ସେମାନକେ ଦେଇଦେବି। ସେମାନେ ହେ ଦୁଇଟା ଖାଇଲା ଭିତରେ ଆଉ ଗୁଟେ ବି ସିଝିଯିବା, ହେଇଯିବା ଜଲ୍ଦି ଟିକେ ବୋଲିକିରି ଭାବଲି। ଆଉ ଦେଖନ୍, ଏଇଟା ବନାବା ଲାଗି ଛାଡ଼ିଦେଲି, ଆଉ ସେ ଦୁଇଟା ନେଇକରି ଦେଇଦେଲି। ତାରପରେ ଦେଖନ୍, ଏମାନେ ଖାଇ ଖୁଆ ସାରି କରି ଗଲେ, ଇ ଦୁଇ ଜଣ ଟିକେ ଆରାମସେ ଖାଇ ପିଇ କରି ଗଲେ, ଇ ଲୋକର୍ ଜୀବନଟା ବି ଶାନ୍ତି ଲାଗ୍ସି, ଭଲ୍ ଲାଗ୍ସି। ତାରପରେ ମିର୍ଚା ବାହାର କରିଦେଲି ବାଛବା ଲାଗି, ଆଉ ରଖିଦେଇଛେଁ। ଦେଖନ୍ ଫ୍ରେଣ୍ଡ, ମିର୍ଚା ପୁରା ମାନେ ପତର୍ ପୁତର୍ ସବୁ କିଛି ସାଙ୍ଗରେ ଜମା ହେଇଛେ। ଆଉ ହେ ସାଙ୍ଗରେ କିଲୋ କିଲୋ ହିସାବରେ ତ ବେପାରୀ ମାନେ ବିକସନ୍ ନା, ଆଉ ସେମାନେ କାଁ ବାଛି ବାଛି କରି ବିକିଦେବେ କି, ହେନ୍ତି କରିକି ମାନେ ବିକସନ୍ ନା, ତ ହେଟା ରଖିଦେଇଛେ ସାଇଡ୍ ନେ। ତାରପରେ ମୁଇଁ ଟିକେ ଖାଇଦେସି, ମୋର୍ ପେଟ୍ ପୂଜା କରିଦେସି। ଏତ୍କି ଭିତରେ ମୋର୍ ପେଟ୍‌ର ସାଙ୍ଘାତିକ ଅବସ୍ଥା ହେଇଥିଲା ନ, ମାନେ କନକନି ଯାଇକରି ଆଉ ନାଇଁ କୁହନ, ଲୁଜ୍ ମୋସନ୍ସ ଦୁଇଥର ହେଇଗଲା। ହେଥିଲାଗି ମୁଇଁ ଶାଢ଼ୀ ସୁଢ଼ା ସବୁ ଖୁଲି ଖୁଲା ଦେଇକରି ନାଇଟି ଗୋଟେ ଗଳେଇ ହେଲି, କାଁ ଯେ ନା ଆପଣମାନେ ସମସ୍ତେ ଜାଣିଥିବେ ଲୁଜ୍ ମୋସନ୍ସ ହେଲେ ଆଉ ମାନେ କାଣା କହିବି, ଆଉ ସେ କିଛି ଦେଖା ବି ନି ଯାଏ, ରାସ୍ତା ହିଁ ନାଇଁ ଦିଶେ ନା। ତ ମୋର୍ ଗୋଡ଼ ହାତ ଥରି ଯାଉଥିଲା ଆଉ ବହୁତ ହି ଭୋକ୍ ଲାଗୁଥିଲା। ତ ହେଥିଲାଗି ଆଉ କେତେ ଶାଢ଼ୀ ପିନ୍ଧବି ଆଉ କେତେ ରେଡ଼ି ହେବି? ମୁଁ ସକାଲୁ କେତେ ସୁନ୍ଦର କରିକି ଶାଢ଼ୀ ପିନ୍ଧିକି ରେଡ଼ି ହେଇକିରି ଭିଡ଼ିଓଟେ ବନେଇବି ବୋଲିକି ଭାବୁଥିଲି। ବାକି ସବୁ କିଛି ମୋର୍ ସ୍ୱପ୍ନର ଧୂଳିସାତ୍ ହେଇଗଲା, ପାଣି ପଡ଼ିଗଲା ମୋର୍ ଭାବନାରେ। ଆଉ କାଣା କହିବି ଆପଣମାନକେ? ଦେଖନ୍, ସବୁ ଚେଞ୍ଜ କରିଦେଲି, ତାରପରେ ନାଇଟି ଗୋଟେ ଗଳେଇ ହେଇଗଲି, ସୁବିଧା ହେବା ନା ଆଉ ଥରେ ବି ଯିବା ଆସବା ଲାଗି ବୋଲି, ହେଥିଲାଗି। ତାରପରେ ଖାଇ ପିଇ ସାରିଲି ଫ୍ରେଣ୍ଡ, ଆଉ ତାରପରେ ଟ୍ୟାବଲେଟ୍ ଗୋଟେ ଆନି ଦେଇଥିଲେ, ଲୁଜ୍ ମୋସନ୍ସ ଲାଗି, କଣ୍ଟ୍ରୋଲ୍ ଲାଗି ଟ୍ୟାବଲେଟ୍ ଆନି ଦେଇଥିଲେ, ମୁଁ ସେଟା ଖାଇଦେଲି। ଖାଇ ଖୁଆ ସାରି କରି ତାରପରେ ସେ ମିର୍ଚା ଯେନ୍ ଅଛେ ତାକେ ଟିକେ ବାଛି ବୁଛା କରି ଇଏ କରିବି। ପେଟ୍ ଟିକେ ଗଡ଼ବଡ଼ ଗୁଡ଼ଗାଡ଼ ଗୁଡ଼ଗାଡ଼ କରୁଛେ ନା, ଚାଲିଛେ ନା ଗୋଟେ ମୋର୍ ସାଙ୍ଗରେ। ଆଜି କେନ୍ତା ଯେ ମୋର୍ ମାନେ ଦିନଟା ଷ୍ଟାର୍ଟ ହେଲା, ମୁଇଁ ନାଇଁ ଜାଣେ ଫ୍ରେଣ୍ଡ। ତାରପରେ ଦେଖନ୍, ମିର୍ଚା ସବୁ ବାଛି ବୁଛା କରିକିରି ରଖିଦେମି। କାଏଁ ନା ନଡ଼ାରେ ପୁରା ପାଣି ପାଣି ଥିବା ନା, ଗୁଟେ ଗୁଟେ ଯଦି ଖରାପ ହେଇଗଲା, ସେ ସକାଶେ ସବୁ କିଛି ଖରାପ ହେଇଯିବା। ହେଥିଲାଗି ସବୁ ବାଛି ବୁଛା କରିକି ସଫା ସୁତର କରିକି ରଖିଦେଇଥିଲେ, ତାକେ ୟୁଜ୍ କଲା ବେଲେ ବଢ଼ିଆ କଟା ବଛା କରିକରି ୟୁଜ୍ କରବା। ନଡ଼ା ତ ଜରୁରୀ ନାଇଁ ନା ଶାଗ୍ ସବଜି ନେ ପକାବା ଲାଗି, କିନ୍ତୁ ସବୁ ଟିକେ ବାଛି ଦେମି। କାଏଁ ନା ମୁଇଁ ଔଷଧ ଖାଇକରି ବସିଛେଁ, ପାଣି କାଞ୍ଜି ଟିକେ ଅଧିକା ପିଇ ଦେଇଥିଲି କି ନାଇଁ, ହେଥିଲାଗି ଟିକେ ଟାଇମ୍ ବସବି, ତାରପରେ ଯାଇକି ଟିକେ ଢୁଲିବି ବୋଲିକିରି ଭାବଲି। ଆଉ ମିର୍ଚା ମୁର୍ଚି ବାଛିଦେଲି, ତାରପରେ କପଡ଼ା ଲତା ଟିକେ ସାଇଜ୍ କରି। ଦେଖନ୍, କେତେ କଚରା ସଚରା ସାଙ୍ଗେ ବେପାରୀ ମାନେ ବିକୁଛନ୍, ଫ୍ରଡ଼ର ଜମାନା ଚାଲିଛେ। ଆଉ କାଣା ସେମାନେ ବାଛି ବୁଛି କରି ବିକବେ କାଏଁ? ତାଙ୍କର ତ ଲାଭ ହିଁ ସେମାନେ ଦେଖବେ ନା। ଆଉ ନଡ଼ା ସାଙ୍ଗେ ଥିଲେ ହିଁ ସେମାନେ ବିକବେ ନା, ଆଉ ନଡ଼ା ବିନା ତ ନାଇଁ ବିକନ୍ କି ନାଇଁ। ହେଥିଲାଗି କପଡ଼ା ଲତା ସବୁ ଧୋଇକରି କାଲି ଟଙ୍ଗେଇ ଦେଇଥିଲି ଘର ଭିତରେ ହିଁ। ବାହାରେ ଭୁରି ଭୁରି ବର୍ଷା ମାରୁଥିଲା, ତ ସେ ଭୁରି ଭୁରି ବର୍ଷାରେ କିଏ ଘରକେ ଦୁଆରକେ, ଘରକେ ଦୁଆରକେ ହେବା ବୋଲିକରି ଘରେ ଟଙ୍ଗେଇ ଦେଇଥିଲି। ଘରେ ହେନ୍ତା ବି ପୁରା ଟେମ୍ପରେଚର ହାଇ ଅଛି, ମାନେ ଗରମ ଅଛି ଘର ଭିତରେ, ତ ଘର ଭିତରେ ଶୁଖିଗଲାନ। ତାରପରେ ତାକେ ସାଇଜ୍ ସୁଜା କରିକି ରଖିଦେଇଛେଁ ମୁଇଁ। ମତେ ଯାହା ଲାଗୁଥିଲା ନାଇଁ କୁହନ ଫ୍ରେଣ୍ଡ, ଯିଏ ଯେନ୍ତା ହେଲା दुनिया जाओ भाड़ में, ହେନ୍ତା ଲାଗଲା ମତେ। ଆଉ ମୁଇଁ ଫାର୍ଷ୍ଟ ଇ ସବୁ ସାଇଜ୍ କରି ରଖିଦେମି, ଆର୍ ତାରପରେ ମୁଇଁ ଟିକେ ଶୋଇ ପଡ଼ମି। ଇଟା ଗୁଟେ ଜାଗାରେ କୁଡ଼େଇ କରି ରଖିଦେଲେ ପରେ ମତେ ହିଁ କରବା ଲାଗି ପଡ଼ବା, ହେଥିଲାଗି ବୋଲି ଇଟା ସବୁ ସାଇଜ୍ କରି ରଖିଦେମି, ତାରପରେ ଟିକେ ଢୁଲମି ବୋଲିକିରି ଭାବଲି। ଦେଖନ୍, ଟିକେ ଶୋଇ ଶୁଆ ଦଉଛେଁ। ଇଟା ନାଇଟ୍ ଟାଇମ୍ ନାଇଁ ସେ, ଡେ ଟାଇମ୍ ଆଏ। ମୋର୍ ହାଲତ ପୁରା ସାଙ୍ଘାତିକ ଆଏ। ତ ରହିଲି ଫ୍ରେଣ୍ଡ, ଟିକେ କମ୍ ହିଁ ଆସଲା ନା ଯେ କମିଯିବା ନା ପୁରା। ରହିଲି, ବାଏ ଫ୍ରେଣ୍ଡ।